ବିହା କରିଦେମୁ ବୋଇଲେ ଇଟା ଆଉ ଆଚ୍ଛା ରକମଟେ କରଛନ୍ ନାଇଁ କେଁ? ପଇସା ପତର ଇଟା ଉଖରାମା ବୋଲି ଦେଲେ ପିଲାମାନେ, ହେଁ? ରହ ତ, ସେ ଟଙ୍କକେ ଫୋନ୍ କରି ଦେଖସି, ସେ ବି କାଁ ବୋଲଛେ ଯେ। ଇ ଶଲା ବି ଠିକ୍ ଟାଇମରେ ନି ଉଠାଏ। ରହ ତ, ଥୋଡ଼େ ରେଗେଡ଼ ଦେଖେଁ। ହଁ, ହ୍ୟାଲୋ। ହ୍ୟାଲୋ, ଟଙ୍କ। ହଁ, ସୁଶାନ୍ତ କହୁଥିଲି ବୋ। ହଁ, ଇ ପୂଜାଟା କେନ୍ତା କର୍ମା ବୋ? ମରିଗଲା ଗୋ ବୁଆ, ତୋର ହେ ପୂଜା ବହୁକେ ନି କହେବା। ଗଣେଶ ପୂଜାଟା କେନ୍ତା କର୍ମା କହୁଛେଁ? ହଁ। ହଇ ବୋ, ଯେ ତୁଇ ବାହାରବୁ ବୋଇଲେ କେନ ସଭେ ମିଶିକରି କହେମା। ହଁ, ନା ବୋ ଟଙ୍କ, ଶୁନ୍ ତ, ଶୁନ୍ ତ। ଆ ଦେଖ, ଯେ 250 ଜାଗା ଥି 200 ଦେବା। ସେ ଖାଲି ବାଟସୁମେ ଜୁହାରଟେ କରବା, ମୁଡ଼ିଆଟେ ଖାଲି ମାରବା ଆଉ ସେ ପଲାବା। ଯେ ପୁରା 250 ଦେବା, ତାର ମାନେ ଭିତରକେ ଢୁକବା, ବୁଝି ପାରଛୁ କି? ହଁ। ଆର୍ 10 ଟଙ୍କା ବି କମ୍ ହେଲେ ପ୍ରଶାସନ ଦିଆ ତାକେ ଡାକାତି ନି ନ। ହଁ, ଦେଖ, କହି ଦଉଛେଁ। ହଁ, ଠିକ୍ ଅଛେ। ହଉ, ସେ ବାହାରି। ହଁ, ହଁ, ବାହାରି ତୁଇ, ମୁଇଁ ଇଦି ଯାଉଛେଁ। ସେଲେ ପୂଜା କରବେ ଯେ ଇଲୋ ଘାଣ୍ଟି ସାନି ହେଇକିରି ମରି। ରାସ୍ତା କାଣା କହେବୁ ଏଟା? ଗୌରବ ଭଞ୍ଜା, ତୋର୍ ନ କାମ୍ ଦେଖିଲା ବୋ। ଆଚ୍ଛା, ତୁଇ ମହା ଗପୁଛୁ ବୋ। ଆରେ ରହ, ରହ, ସୁଶାନ୍ତ ମାମୁ ଆଉଛନ୍, ଟିକେ ପଛେ। ମହାନ ଗପୁଛେ ବୋଲୁଥିଲୁ, ହେଟା ତୋର୍ ଭାଞ୍ଜି ସାଙ୍ଗେ ଟିକେ ପଦେ ଲାଗି ଦଉଥିଲି। ଭାଞ୍ଜି? ହଁ। ଯେ କାଣା କହେମି ବୋଲୁଥିଲି ଜାନିଛୁ? ଇ ପୂଜା ଚାନ୍ଦାଟା କେନ୍ତା କର୍ମା ବୋ? ଦେଖ, ପିଲାମାନଙ୍କର ସାଙ୍ଗେ ଟିକେ କଥା ଲଗ୍। ପିଲା ଯିମା ବେଲେ କହ। ହଁ, ହେଟା କହୁଛେଁ ମୁଇଁ। ପଇସା ପତର୍ କିଏ କିଏ ଦେଲେ ନ? କାହିଁଟା ଭଞ୍ଜା? ଛୁଚାଟା ବୋ। ହେଟା ପରେ କାଇଛେ? ଗୁଟେ ନୁହେଁ ଦେଖା ଦିଅ। ମହାନ ମୁସ୍କିଲ ହେ ଏଟା। ବହୁତ ଗୁଲଗୁଲା ହେ। ମରି ଯିବାର ଦୁଃଖ ବୋ। ପୁରା। ନାଇଁ କହ। ଟିକେ ରଚା ବୋଲଛୁ ହେଟା। ହେନ୍ତା ଭାବୁଥିଲି ଯା। ସେ ଥର ତ ଯଥା କଥା କରି କହି ଦେଇଥିଲ। ଇ ଥର ନିୟମ କାନୁନଟା କେନ୍ତା କରଛ ଯେ? ଇ ଥର ମୁଇଁ ଭାବୁଛେଁ ଦେଖ। ହଁ। ଟଙ୍କା 250 କରାହେଇଛେ। ହଁ। ସେ ଜାଗା ଥି ଯେ 200 ଦେଲା, ପ୍ରଶାସନ ଥି ଜାନିଛ କେଁ କେନ୍ତା କରସନ୍? ଆଉ 250 ଯେ ଦେଲା ତ ଭିତରକେ ଢୁକି କରି ତାର ମାନେ ପୂଜା କରି ବାହାରବା। ହଁ, ହଁ। 200 ଜାଗା ଥୁ ଯଦି 50 ବି କମ୍ ହେଲା, ସେ ବାହାରୁ ବାଟସୁମେ ମୁଡ଼ିଆଟେ ଖାଲି ମାରବା, ପଲାବା। ପ୍ଲସ୍ ବିନା ପ୍ରସାଦ, ପ୍ରସାଦ ବି ନି ଦଉଁ। ବୋଇଲେ ହେନ୍ତା ହଉଛେ ବୋଲେ। ହଁ, ଇ ଥର ହେନ୍ତା କରାହେଇଛେ। ଗଲା ଥର ଦେଖଲ ତ, ଯେ ଯେ ପଇସା ନି ଦେ ସେ ଦେଢ଼ ଦେଢ଼ ବାଲ୍ଟି ତରକାରୀ ଧରିକି ପଲେଇଛନ୍। ଆମେ ଯାଇକି ଭୁକେ ମରିଛୁ। ଭୁକେ ମରିଛୁ। ହଁ। ବେଲେ ଇ ଜାଗା ଥି କେନ୍ତା କରବ କହ? ଇ ଜାଗା ଥି ଯେ ହେନ୍ତା ପଇସା ଦେବା ତାହାକେ ଢୁକିକେ ଦେମା, ନାହେଲେ ବାହାରୁ ଦର୍ଶନ ହଁ, ତରେ ତରେ ପଲାବା। ହଁ, ଇ କଥାଟା ମୁଇଁ ଇଟା ତାର୍ ମାନେ କର୍ମି। ହଁ, ଭଞ୍ଜା, ଇ ଥର ପୂଜା ଲାଗି ପଇସା ପତର୍ ତୋରଟା କେନ୍ତା କରୁଛୁ? ଏଛେନ୍ ତ ମାମୁଁ କେନ୍ତା ହେବା ଯେ, ପଇସା ପତର୍ ତ ଟିକେ ମହାନ ମୁସ୍କିଲ ହଉଛେ। ଇଥିର୍ ଲାଗି ନ ମାମୁଁ ଆଇଛେ, କେନ୍ତା କରି କାଁ ଗୁଟେ ଭାବୁଛୁ ବାଗିର୍ ଲାଗୁଛେ ଭଞ୍ଜା। କିଛି ନାଇଁ ମାମୁଁ, ତୋର୍ ଭାଞ୍ଜିର୍ କଥା ପଦେ ସୁର୍ ପଲେଇ ଆଲା ଯେ ହେଟା ଟିକେ, ହେନ୍ତା ଟିକେ। ଯଦି ଇଥର ତୋର୍ ବି ସର୍ଟ ହେଲା ବେଲେ ବାହାରୁ ମୁଡ଼ିଆଟେ ମାରବୁ ଆଉ ପଲାବୁ ଦେଖ। ତୋତେ ପୂଜା ଭିତରକେ ଢୁକା ଢୁକା ନି ପାରମୁ। ମାମୁଁ, ପୂଜା ପାଖିଆ ହେତା, ପଇସାଟା ନେଇ ଯାତ ବେଲେ ନାଇଁ ହେତା? ଭଞ୍ଜା, ତୋତେ ଖଲି ଦନା ଫେକେ କହେମି, ଦେଖୁଥା। ବେଲେ ନା ଭଞ୍ଜା, ହେ ଗୁଟେ କାମ କର ତୁ ବେଲେ ନି ବନତା। କାଣା ମାମୁଁ? ହେ ପୂଜା ସରିଯିବା ଆଉ ହେ ଯେନ୍ ଖଲି ଚକନି ଯେନ୍ ପଡ଼ିଥିବା ହେଟା ଟିକେ ଫେକି ଦେ ତ ବୋଲେ ବୋଲଛେ। ଖଲି ଦନା ଫେକବାର୍। କହୁଛୁ ଯେ ମାମୁଁ, ତୋର୍ ଭାଞ୍ଜି ଆଉଥିବା ଲାଇଲୁ, ନା ପସରା ମୁଇଁ ଖଲି ହୁଣାମି ବୋଇଲେ କାଁ ବୋଇଲେ। ମୁଇଁ ତତେ ଯେତେ ଉପରକେ ଉଠଉଛେଁ, ତୁଇ ମତେ ହେତେ ତଲକେ ଗାଡୁଛୁ। ମୁଇଁ ଖଲି ଦନା ଫେକମି ଯେ ତୁଇ କହୁଛୁ। ପିଲାମାନକୁ ଯାହାକେ ହେଲେ ଗୁଟେ ଦେଖମା, ଯଦି ଯେ ପଇସା କମ୍ ଦେବା, ତାହାକେ ପଛେ ଫେକେ କହେମା। ଆର୍ ତୁଇ ମତେ କହେବୁ ଯେ ହେବା ମାମୁଁ? ହେଟା ବି ଠିକ୍ କହୁଛୁ ନା ଭଞ୍ଜା। ହେନ୍ତା ବୁଝବୁ ବେଲେ କେନ ମାମୁଁ ହେବା? ହଉ ସେ ଭଞ୍ଜା, ମୁଇଁ ବାହାରସି। ହଁ, ମୁଇଁ ଫେର୍ ବାହାରସି। ଆର୍ ସେ ପାଢ଼ୀ ପଡ଼ାର ପିଲା ଗିରାକେ ଯଦି ଭେଟବ ବେଲେ କହିଦେବ ନାଇଁ କେଁ? ହଁ, କହିଦେମି ଯାହାକେ ଯେନ୍ଟା ଦେଖିମି। ହଁ। ହଉ ସେ ବାହାର ନାଇଁ କେଁ, ମୁଇଁ ବାହାରୁଛେଁ। ହଁ ମାମୁଁ, ବାହାର ସିନା। ହଁ, ଚଲଲି। ଏକ ନମ୍ବର ଭଞ୍ଜାଟେ ବଇଟା। ମାମୁଁ ପଲାଲା କାଏଁ ଗା? ଶଲା ମାମୁଁ ମତେ ଖଲି ଦନା ଫିକେ କହୁଛେ, ଦେଖ ନ ବୁଦ୍ଧି ତାର୍। ଶଲା କଲେକ୍ଟରକେ ପରେ ମୁଇଁ ଖଲି ଦନା ଫିକାସି, ଆର୍ ଇ ମାମୁଁ ପରେ ମତେ ଫିକେ ବଲବା। ଭଞ୍ଜା ପଲେଇ ଗଲା କେଁ ଗା? ଶଲା ଖଲି ଦନା ଫେକାବାର୍ ଲାଗି ଗୁଟେ ମସ୍କିମି ତାର୍ ଠାନୁ କାଁ ବୋଲୁଥିଲି ଯେ, ଆଚ୍ଛା, ହୁସିଆରଟେ ବୋ ସେ ଭଞ୍ଜା। ହେଁ? କାଁ କହେବି ରେ?